Hello everyone, welcome to our channel Maths Beginning. ଆମେ ପୂର୍ବ କ୍ଲାସରେ କାଣା ପଢିଥିନା? ପରିମେୟ ସଂଖ୍ୟା ମାନଙ୍କର ଯୋଗ ଆଉ ବିଯୋଗ ପଢିଥିନା। ଆଜି ଆମେ ପଢମା ପରିମେୟ ସଂଖ୍ୟା ମାନଙ୍କର ଗୁଣନ ଆଉ ହରଣ। ତ ଚାଲୁନ୍, ଆମେ ଇଟାକେ ଉଦାହରଣରୁ ଷ୍ଟାର୍ଟ କରମା। ଦେଖୁନ୍, 1/2 ଗୁଣନ 3/4 ଅଛେ, ଇଟାକେ ଆମକେ ଗୁଣନ କରବାର ଅଛେ। ତ ଗୁଣନ କଲେ କାଁ କରମା? ଲବ ଲବ ଦୁଇଟାକେ ଗୁଣନ କରମା, 1 ଗୁଣନ 3, ଆଉ ତଲେ ହର ହର ଦୁଇଟାକେ ଗୁଣନ କରମା। ଆଉ ଗୁଣଫଲ ଯେତେ ବାହାରିବା ସେଟା ହେଇଯିବା ଆମର ଗୁଣନ। 1 ତିରି 3, 2 ଚାଉ 8। ତ ଆମର ଗୁଣଫଲ କାଣା ବାହାରଲା? 1/2 ଗୁଣନ 3/4 ର 3/8 ବାହାରଲା। ହେନ୍ତା ଆସୁନ୍ ଆମେ 2 ନମ୍ବର ଉଦାହରଣରେ ବୁଝମା। 1/4 ବେଲେ 1 ଗୁଣନ, ଇଟା ଦେଖୁନ୍ ମାଇନସ୍ 1 ଅଛେ, ତ ମାଇନସ୍ କେ ବନ୍ଧନୀ ଭିତରେ ରଖୁନ୍, ଲବ ଲବ ଗୁଣନ ହର ହର ଗୁଣନ କରମା। ତ ଇଟା ବାହାରିବା 1 ଏକ 1, ତ ମାଇନସ୍ 1 ରହେବା, ପ୍ଲସ୍ ଇଣ୍ଟୁ ମାଇନସ୍ ମାଇନସ୍ ହେସି, 4 ତିରି 12, ତ ମାଇନସ୍ 1/12, ଇଟା ହେଇଯିବା ଆମର ଆନ୍ସର। ଆସୁନ୍ ଇଟାକେ ଆମେ ଆଉ ଦୁଇଟା ଉଦାହରଣ ଆଉ ବେହତର ସେ ବୁଝମା। ଦେଖୁନ୍, ମାଇନସ୍ 5/8 ଗୁଣନ ମାଇନସ୍ 9/7 ଅଛେ। ମାଇନସ୍ ଦେଖିକରି ନି ଡରବେ, ଯେନ୍ତା ଆମେ କରୁଥିନା ସେନ୍ତା ଆଗେ ସମାନ ରହେବା। ତ ଦେଖୁନ୍, ଇନା ମାଇନସ୍ 5 ଲବ ଗୁଣନ, ଇଟାକେ ବନ୍ଧନୀ ରଖିଦଉନ୍, ମାଇନସ୍ 9, ଆଉ ଇଟାକେ କାଁ କରମା ଆମେ? ହର ହରକେ ତଲେ ଗୁଣନ କରମା। ତ ଦେଖୁନ୍, ଇନେ ଇମ୍ପୋର୍ଟାଣ୍ଟ କଥା ବୁଝୁନ୍, 9 ପଞ୍ଚା 45 ତ ହେବା, କିନ୍ତୁ କେନ୍ ଚିହ୍ନଟା ରହେବା? ମାଇନସ୍ ଗୁଣନ ମାଇନସ୍ କାଣା ହେଇଯାସି? ପ୍ଲସ୍ ହେଇଯାସି। ତ ପ୍ଲସ୍ 45 ଆଉ 8 ସତା କେତେ ହେଇଯିବା? 56 ହେଇଯିବା। ତ 45/56 ହେଇଯିବା ଆମର କାଣା? ଆନ୍ସର। ହେନ୍ତା ଦେଖୁନ୍, ଆମେ ଇନେ ଆଉ ଉଦାହରଣକେ ବୁଝମା। ଇନେ ଦେଖୁନ୍, ଧ୍ୟାନ ଦଉନ୍, ଇନେ ଗୁଟେ ପୂର୍ଣ୍ଣ ସଂଖ୍ୟା ଅଛେ। ପ୍ରତ୍ୟେକ ପୂର୍ଣ୍ଣ ସଂଖ୍ୟା ଗୁଟେ ପରିମେୟ ସଂଖ୍ୟା। କେନ୍ତା କରି ଜାନନା? ଦେଖୁନ୍, 2 ଯଦି ଲେଖମି ବେଲେ 2/1, ତଲେ ତାର 1 ଥିସି ବୋଲିକରି ଜାନିଛନ୍। ଆର୍ 2/1 ହେଲା ବେଲେ ଗୁଟେ ପରିମେୟ ସଂଖ୍ୟା। ହେନ୍ତା 3 କେ 3/1 ଲେଖି ପାରମା, 4 କେ 4/1 ଲେଖି ପାରମା। ତ ଇ 3 କେ ଆମେ କାଣା ଲେଖମା? 3/1 ଗୁଣନ 7/8। ଇଟା ମାଇନସ୍ ଅଛେ, ତ ମାଇନସ୍ ଲଗାମା। ଇଟାକେ ଇହାଦେ ଯେନ୍ତା ଇଟା କରୁଥିନା ସଲ୍ଭ, ହେନ୍ତା ଇଟାକେ ସଲ୍ଭ କରମା। 3 ଗୁଣନ ମାଇନସ୍ 7, ଲବ ଲବ ଗୁଣନ ହେଲା, ଆଉ ତଲେ ହର ହର ଗୁଣନ ହେବା। 3 ସତା 21, ଦେଖୁନ୍, ପ୍ଲସ୍ ଇଣ୍ଟୁ ମାଇନସ୍ ମାଇନସ୍, 8 ଏକ 8। ତ ଆମର ଆନ୍ସର କାଣା ହେଇଯିବା? ମାଇନସ୍ 21/8। ପରିମେୟ ସଂଖ୍ୟାର ଭାଗକ୍ରିୟା। ଭାଗକ୍ରିୟା ପଢ଼ବାର୍ ଆଘେଲିନୁ ଆମେ ଟିକେ ପଢ଼ମା ବ୍ୟୁତ୍କ୍ରମ। ଇଟାକେ ଆମେ ଗୁଣନାତ୍ମକ ବିଲୋମୀ କହିପାରସୁଁ ବା ପ୍ରତିଲୋମୀ ବି କହିପାରସୁଁ। ବ୍ୟୁତ୍କ୍ରମ ବେଲେ କାଣା? ଦୁଇଟା ପରିମେୟ ସଂଖ୍ୟାକେ ଗୁଣନ କଲେ ଯଦି ଗୁଣଫଲ 1 ହେଲା ବେଲେ ସେଟାକେ କହେମା ଆମେ ବ୍ୟୁତ୍କ୍ରମ। ତ ଭାବି ନଉନ୍, ମୁଇଁ ଇଟାକେ ଉଦାହରଣରୁ ବୁଝଉଛେଁ ବ୍ୟୁତ୍କ୍ରମ କାଣା ଯେ, 5ର କେନ୍ ସଂଖ୍ୟା ବ୍ୟୁତ୍କ୍ରମ ହେବା? ତ 5 ଥିନ୍ ମୁଇଁ ଏନ୍ତା ସଂଖ୍ୟା ଗୁଣନ କରମି ଯେ ଗୁଣଫଲ କେତେ ବାହାରିବାର କଥା? 1 ବାହାରିବାର କଥା। ତ ମୁଇଁ ଇନେ ଏନ୍ତା କରିପାରମି କେଁ? 5 ବିଭକ୍ତକ 1। ଯଦି ଏନ୍ତା କରନି ବେଲେ 5 ପଞ୍ଚା 25/1, ଇନେ 25 ହେଇଯିବା। ତ 5 ବିଭକ୍ତକ 1 ଇତାର ବ୍ୟୁତ୍କ୍ରମ ନାଇଁସେ। ତ ଇଟାକେ ମୁଇଁ ଏନ୍ତା ଲେଖି ପାରମି କେଁ? 1/5। ଦେଖୁନ୍, 1 ବାଇ ଯଦି 5 ଲେଖମି ବେଲେ ଇଟା କାଣା ହେବା? 5 ଆର୍ 5ଟା କଟିଯିବେ, ଆଉ କେତେ ବଞ୍ଚଲା? 1 ବଞ୍ଚଲା। ତାହେଲେ ତାର ଅର୍ଥ ଇଟା ଜାନନା ଯେ 5ର ବ୍ୟୁତ୍କ୍ରମ କେତେ ହେବା? 1/5 ଅଟେ। ତ ଆପଣମାନେ ବୁଝିପାରିଲେ, ବ୍ୟୁତ୍କ୍ରମ ବେଲେ ହଉଛେ ହର ଲବ ନିକେ ପଲେଇ ଯିବା ଆର୍ ଲବ ହର ନିକେ ପଲେଇ ଆସବା। ଇଟା ଇନକେ, ଇଟା ଇନକେ, ଉଲ୍ଟା ପୁଲ୍ଟା ହେଇଯିବେ। ଇଟାକେ ଆମେ ଇହାଦେ ଆଉ ଭଲସେ ବୁଝମା। ଦେଖୁନ୍, ଭାବି ନଉନ୍ 4/7 ଅଛେ। ଇଟା ଭେଲ ଗୁଟେ ପୂର୍ଣ୍ଣ ସଂଖ୍ୟା ଥିଲା ଯେ ବୁଝି ନି ପାରଲେ। ଇନା ଦେଖୁନ୍, 4/7 ଅଛେ। 4/7 ର ବ୍ୟୁତ୍କ୍ରମ କାଣା ହେବା? ଇଟାକେ କାଁ କର୍ମା ଆମେ? 1 ବନାବାର ଅଛେ ଆମକେ, ଗୁଣଫଲ 1 ହେଲା ବେଲେ ବ୍ୟୁତ୍କ୍ରମ ବୋଲି ଜାନମା। 4/7 ଇଟା କାଁ କର୍ମା? ଦେଖୁନ୍, ଲବକେ ହର ନିକେ ପଠେଇଦେମା ଆଉ ହରକେ ଲବ ନିକେ ପଠେଇଦେମା ବେଲେ ବ୍ୟୁତ୍କ୍ରମ ବାହାରି ଯିବା। ଯେନ୍ତା କି 4 ଲବରେ ଅଛେ, ହରକେ ପଠେଇ ଦଉନ୍, 7 ହରରେ ଅଛେ, ଲବ ନିକେ ପଠେଇ ଦଉନ୍। ଦେଖୁନ୍, 7 7 କଟିଯିବା, 4 4 କଟିଯିବା ବେଲେ ତାର ଅର୍ଥ ଏଇନା 1, 1, 1, 1 ହେଇଯିବା। ତ 1 ଏକ ବି 1 ଆର୍ 1 ଏକ ବି 1, 1 ବିଭକ୍ତକ 1 କାଣା ହେବା? ଦେଖୁନ୍, 1 ଇଣ୍ଟୁ 1 ବାଇ 1 ଇଣ୍ଟୁ 1, 1 ଏକ 1, 1 ଏକ 1, 1 ବିଭକ୍ତକ 1 କେ ଆମେ 1 ଏକା କହେସୁଁ। ତ ତ 4 ବିଭକ୍ତକ 7ର ବ୍ୟୁତ୍କ୍ରମ କାଣା ହେବା? 7 ବିଭକ୍ତକ 4। ହେଥିର୍ ଲାଗି ଇଟାକେ ଆମେ ଏନ୍ତା ବି କହେସୁଁ ଯେ ଲବ ହର ନିକେ ପଲେଇ ଯିବା, ଆର୍ ହର ଲବ ନିକେ ପଲେଇ ଗଲେ ବି ତାର ବ୍ୟୁତ୍କ୍ରମ ବାହାରି ଯିବା। ଭାବି ନଉନ୍ ଆମେ ମାଇନସରେ ଗୁଟା ଦୁଇ ଏକ୍ସାମ୍ପଲ ନଉ। ଭାବି ନଉନ୍ ଇନେ ମାଇନସ ନେଇଗନେ ଆମେ 5 ଆଉ 11 ନେଇଗନେ। ମାଇନସ୍ 5 ବାଇ 11ର ବ୍ୟୁତ୍କ୍ରମ କେତେ ହେଲା ବେଲେ କେନ୍ତା କରି ଜାନମା? ଦେଖୁନ୍, ମାଇନସ୍ 5 ବାଇ 11ର ବ୍ୟୁତ୍କ୍ରମ ଜାନବାର ହେଲେ କେନ୍ତା କର୍ମା? ଇଟାକେ ଆମେ ଉଲ୍ଟାମା, ଇନେ ହେଇଯିବା 11 ଆଉ ଇନେ ହେଇଯିବା ମାଇନସ୍ 5। ତ ଇଟା ଦେଖୁନ୍, 11 11 କଟିଯିବା, 5 5 କଟିଯିବା ବେଲେ କାଣା ହେଇଯିବା? ଇନେ ବି 1 ଏକା ହେଇଯିବା। ତ ମାଇନସ୍ 5 ବାଇ 11ର 11 ବିଭକ୍ତକ ମାଇନସ୍ 5 ଏକା ହେଇଯିବା ତାର ବ୍ୟୁତ୍କ୍ରମ। ଇହାଦେ ପଢ଼ମା ଆମେ ପରିମେୟ ସଂଖ୍ୟାର ଭାଗକ୍ରିୟା ବା ହରଣ। ଦେଖୁନ୍, 5 ବାଇ 8 ହରଣ 7 ବାଇ 3। ଆମେ ବ୍ୟୁତ୍କ୍ରମ କାଏଁ ପଢ଼ମା ଯେ ଇନେ ଇହାଦେ ଜଣା ପଡ଼ବା। ବ୍ୟୁତ୍କ୍ରମ ବା ପ୍ରତିଲୋମୀ ବା କାଣା ଆମେ ଗୁଣନାତ୍ମକ ବିଲୋମୀ କହୁଥିନୁ। ତ ଦେଖୁନ୍, 5 ବାଇ 8 ଅଛେ, ଇ ହରଣକେ କାଁ କର୍ମା? ଗୁଣନ କର୍ମା। ହରଣର ଉଲ୍ଟା ହଉଛେ ଗୁଣନ। ସେଥିର୍ ଲାଗି 7 ବାଇ 3କେ କାଁ କର୍ମା? ଇହାଦେ ତାର ପ୍ରତିଲୋମୀ କର୍ମା। ପ୍ରତିଲୋମୀ ବେଲେ ବ୍ୟୁତ୍କ୍ରମ। 7 ବାଇ 3ର ବ୍ୟୁତ୍କ୍ରମ କାଣା ହେବା? ଯଦି ମୁଇଁ ଇନେ ଡାଇରେକ୍ଟ ଲେଖମି ବେଲେ 3 ବାଇ 7 ଲେଖିଦେମି। 7 ବାଇ 3ର ବ୍ୟୁତ୍କ୍ରମ କେତେ? 3 ବାଇ 7। 7 7 କଟିଯିବା, 3 3 କଟିଯିବା, ଡାଇରେକ୍ଟ 1 ବାହାରିବା। ତ ମୁଇଁ ଡାଇରେକ୍ଟ ଲେଖିଦେନି ଇଟା କାଣା, ଇତାର ବ୍ୟୁତ୍କ୍ରମ। ଦେଖୁନ୍, ଇନେ ଲେଖିଦେନି ବ୍ୟୁତ୍କ୍ରମ, 7 ବାଇ 3ର ବ୍ୟୁତ୍କ୍ରମ କେତେ? 3 ବାଇ 7। ତାପରେ ଯେନ୍ତା କରୁଥିନା ଆମେ ଗୁଣନ ଥିନ୍, ସେନ୍ତା ହି ହରଣ ବି କର୍ମା। 5 ଗୁଣନ 3 ବେଲେ ତାର ଅର୍ଥ ଲବ ଗୁଣନ ଲବ ଆଉ ହର ଗୁଣନ ହର ହେବା। 5 ତିରି 15, 8 ସତା 56। ତ ଆମର ଆନ୍ସର କାଣା ହେଇଯିବା? 15 ବାଇ 56। କାହାରଟା? 5 ବିଭକ୍ତକ 8 ହରଣ 7 ବିଭକ୍ତକ 3ର। ହେନ୍ତା ଆସୁନ୍ ଆମେ 2 ନମ୍ବର ଉଦାହରଣ ବୁଝିମା। ଦେଖୁନ୍, 1 ବାଇ 4 ଅଛେ। ଆମର ଇମ୍ପୋର୍ଟାଣ୍ଟ ହଉଛେ ଇ ହରଣ ପରେ ଯେନ୍ କାମ ଅଛେ ସେଟା ହି କରବାଟା। ଇ ହରଣକେ କାଁ କର୍ମା ଆମେ? ଗୁଣନ କର୍ମା, ବେଲେ ବଦଲାନା, ତାର ବ୍ୟୁତ୍କ୍ରମ କରନା। ହରଣର ବିପରୀତ ହଉଛେ ଗୁଣନ। ତ ମାଇନସ୍ 2 ବାଇ 5ର ବ୍ୟୁତ୍କ୍ରମ କଲେ କାଣା ହେବା? 5 ବାଇ ମାଇନସ୍ 2, 5 ବାଇ ମାଇନସ୍ 2। ତ ଇଟାର ହେଇଛେ, ଇଟା କାଣା ଆମର ବ୍ୟୁତ୍କ୍ରମ। ତ ଇହାଦେ ଇଟା କର୍ମା, ଯେନ୍ତା କରୁଥିନା, 1 ଗୁଣନ 5 ଆର୍ 4 ଇଣ୍ଟୁ ମାଇନସ୍ 2। ତ ଇହାଦେ କର୍ମା, 1 ପଞ୍ଚା 5 ଆଉ 4 ଦୁଣେ 8, 5 ବାଇ ମାଇନସ୍ 8 ହେଇଯିବା। ଇଟାକେ ଆମେ ଚାହେମା ବେଲେ ମାଇନସ୍ 8 ବାଇ 5 ବି ଲେଖିପାରମା। ବେଲେ ତାର ଅର୍ଥ 5 ବାଇ ମାଇନସ୍ 8 ଯାହା, ମାଇନସ୍ 8 ବାଇ 5 ବି ତାହା ଏକା, ବେଲେ ଦୁଇଟା ସେମ୍ ଆନ୍ସର ହେବେ। ଆସୁନ୍ ଆମେ ଆଉ ଦୁଇଟା ଉଦାହରଣ ନେଇକରି ହରଣ ପ୍ରକ୍ରିୟାକେ ଆଉ ବେହତର ହିସାବେ ବୁଝମା। ତ ଦେଖୁନ୍, ପହଲା ଉଦାହରଣକେ ମାଇନସ୍ 2 ବାଇ 3 ଅଛେ, ହରଣ ଅଛେ ବେଲେ ଆମେ କାଁ କର୍ମା? ଗୁଣନ କର୍ମା। ହରଣର ବିପରୀତ ପ୍ରକ୍ରିୟା ହଉଛେ ଗୁଣନ। ସେଥିର୍ ଲାଗି ଇ ସଂଖ୍ୟାର କାଣା ହେସି? ବ୍ୟୁତ୍କ୍ରମ କରବାର ପଡ଼ସି। 4 ବାଇ 11ର ବ୍ୟୁତ୍କ୍ରମ କାଣା ହେବା? 11 ବାଇ 4। ଯେନ୍ତା କି 4 ଲବରେ ଅଛେ, ଇ ଲବ କାଣା ହେଇଯିବା? ହର ନିକେ ପଲେଇ ଆଇବା, ଆର୍ ଇ ହରରେ ଅଛେ, ଇନକେ ଲବ ନିକେ ପଲେଇ ଆସବା, ବେଲେ ଉଲଟ ପୁଲଟ ହେଇଯିବା। ହେନ୍ତା ଇହାଦେ ଆମେ ଯେନ୍ତା କରୁଥିନା ଗୁଣନରେ ହେନ୍ତା କର୍ମା। ଲବ ଗୁଣନ ଲବ, ମାଇନସ୍ 2 ଗୁଣନ 11, ଆଉ ହର ଗୁଣନ ହର, 3 4। ବେଲେ ତାର ଅର୍ଥ 11 ଦୁଣେ 22 ହେଇଯିବା, ମାଇନସ୍ 22, ଆଉ 3 4 12 ହେଇଯିବା। ଯଦି ଇଟା କଟୁଛେ ବେଲେ କାଟୁନ୍, ଆଉ ନି କଟୁଛେ ବେଲେ ଥାଇ ଦଉନ୍। ଯେନ୍ତା କି ଇଟା 2ରେ କଟବା, ଦେଖୁନ୍, 212 ଆର୍ 11 ଦୁଣେ 22 ହେଇଯିବା, ତ ଇଟା ମାଇନସ୍ ଅଛେ ତ ମାଇନସ୍ ଲାଗବା, ମାଇନସ୍ 11 ବାଇ 6 ହେଇଯିବା ଆମର ଆନ୍ସର। ହେନ୍ତା ଦେଖୁନ୍, ଇହାଦେ ଆମେ 2 ନମ୍ବରଟାକେ ଦେଖମା, ମାଇନସ୍ 8 ବାଇ 5, ହରଣ ଅଛେ ବେଲେ ଗୁଣନ କରମି, ଆର୍ ଇତାର କାଁ କରିଦେମି? ବ୍ୟୁତ୍କ୍ରମ। ତ 6 ବାଇ 7 ଅଛେ, ଭାବି ନଉନ୍, ଇ ମାଇନସ୍‌କେ ଭୁଲି ଯାଉନ୍। 6 ବାଇ 7 ଅଛେ ବେଲେ ବ୍ୟୁତ୍କ୍ରମ କାଣା ହେବା? 7 ବାଇ 6 ହେଇଯିବା, ଆର୍ ମାଇନସ୍ ଅଛେ, ଖାଲି ମାଇନସ୍‌ଟେ ଲଗେଇଦେମା। ତ ଇହାଦେ ଦେଖୁନ୍, ଯେନ୍ତା ଥିଲା ଇଟା ସେନ୍ତା କା ଇନେ ସେମ୍ ହେବା, ମାଇନସ୍ 8 ଇଣ୍ଟୁ ମାଇନସ୍ 7, ଲବ ଗୁଣନ ଲବ, ହର ଗୁଣନ ହର। 8 ସତା 56 ହେଇଯିବା, ମାଇନସ୍ ଇଣ୍ଟୁ ମାଇନସ୍ ପ୍ଲସ୍ ହେଇଯାଏସି, ବେଲେ 56 ହେଇଗଲା, ଆଉ 530 ହେଇଗଲା। ଯଦି ଇଟା କଟୁଛେ ବେଲେ କାଟୁନ୍, ଆର୍ ନି କଟୁଛେ ବେଲେ ଯେନ୍ତା ଅଛେ ସେନ୍ତା ଛାଡ଼ିଦେମୁ। ଯେହେତୁ ପରିମେୟ ସଂଖ୍ୟା କେନ୍ତା ଥିସି? P bye Q ଫର୍ମରେ ଥିସି, ବେଲେ ତାର ଅର୍ଥ ଉପର ତଲ ଦୁଇଟା ନି କଟେନ। ତ ଇଟା ଯଦି କଟୁଛେ ବେଲେ କାଟମା, ଯେନ୍ତା 2ରେ କଟବା, ଦେଖୁଛୁନ୍, 2 ଦୁଣେ 4, 2 ଅଷ୍ଟା 16, ବେଲେ 28 ଦୁଣେ 56, ଆଉ 2ରେ କାଟମା ବେଲେ 15 ଦୁଣେ 30 ହେସି, ଆଉ ଆଗକେ ନି କଟେନ, ତ ଆମର ଆନ୍ସର ହେଇଯିବା 28 ବାଇ 15।